Happy new year ସବକେ। ଆର୍ ଆଜିକେ ଆମେ ପିକନିକ୍ କରବାର୍ ଲାଗି ଯାଉଛୁ। ସଭେ ପିକନିକ୍ କରି ସାରଲେନ, ଆମେ ପିକନିକ୍ ନାଇଁ କରବାର୍ ତାଲି। ଏନ୍ତା ନାଇଁ ବନା ରେ। ବଜାରକେ ପଲେଇ ଆଇଲୁନ ଆମେ। ଆଉ ଯେ ଇ ପିକନିକ୍‌ର ଇନଚାର୍ଜ, ତାର ପାଖେ ପଇସା ନାଇନ। एक भी निकाल रहा है, एक दाना देंगे। ଦେଖି ପାରବ, ଆମେ ପଲେଇ ଆଇଲୁ ମସଲା ନେବାର୍ ଲାଗି। ସଜନୀ କାଣା ହେ। ବାପରେ, କ୍ୟାମେରା ଫଟୋ ଉଠଉଛି ଦେଖ। ପିକନିକ୍ କରବାର୍ ଲାଗି ଯାଉଛୁ ଯେ ହେଲମେଟ୍ ନେବାର୍ ଲାଗି ପଡୁଛେ ଆମକୁ। हमरा ବ୍ଲଗ୍ ବନାବାର୍ ଲାଗି ଲାଜ ନାଇଁ ଲାଗବାର୍ ରେ। ପିକନିକ୍ କରବାର୍ ଲାଗି ବାହାରି ଗଲୁ ଆମେ। ଏନେ ଦେଖୁଛୁ, ହେଲମେଟ୍ ଫେଲମେଟ୍ ପିନ୍ଧିଛୁ, ସବୁ ସେଫ୍ଟିର ଧ୍ୟାନ ରଖୁଛୁ। କେନ୍ ଯାଇଛନ୍ ସେ ମଜା ମାନେ, କେନ୍ କରିଛନ୍, ଇଆଡ଼ୁ ଯାଇଛନ୍। ଚલો, ଏଛେନ୍ ଗାନା ବଜାମା, ନାଚମା। ତ ଆମର ରୋଷେଇଆକେ ଦେଖି ପାରବ, ଯେ କି ଏଛେନ୍ ମସ୍ତ ରାନ୍ଧସି। ମୁଇଁ ବି ମସ୍ତ ରାନ୍ଧସି ଯେ। ଆର୍ ଇ ବଡି ବିଲ୍ଡର କିଛି କାମ ଧନ୍ଦା କିଛି କରବା ନାଇଁ, ପାଏନ୍ ଆନବୁ ଯାବେ। ମାନେ କେନ ଗୁଟେ ମାଚିସ୍ ଟେ ଫେର୍ ଆନିଛନ୍ ଯେ ସେ ମାଚିସ୍ କିଛି କାମର ନାଇଁ, ସେ ଜଲବାର୍ ହିଁ ନାଇଁ। ତାହେଲେ ଯେନ୍ ବଡି ବିଲ୍ଡର ସାହେବ ବି ହେଇଛନ୍, ଯେନ୍ ଜାଲବେ। ସବୁ ପାପୀ ମାନେ ଆଇଛ ବୋଇଲେ ନାଇଁ ଜଲବାର୍। ଇ ତ ବଡ ପାପୀ ହେ। ଓ, ଆମର ଇ ଭଲ୍ ଲୋକ୍ ନୁ ଜଲା ହୋ। ନିଆ, ଏ ଜଲ୍ଦି ଜଲା ହେଟା। ତ ଆମର ଜୁଏ ଜାଲବାଟା ପୁରା ସବୁ ହେଇ ସାରିଲାନ। ଏଛନିକା ମତେ ପଠେଇଛନ୍ ପାଏନ୍ ନବାର୍ ଲାଗି, ତ ମୁଇଁ ପାଏନ୍ ନବାର୍ ଲାଗି ଆମର ଦେଶୀ ଆଇଲ୍ୟାଣ୍ଡକେ ପଲେଇଛେଁ। ଆଇଲ୍ୟାଣ୍ଡ ମତଲବ ମହାନଦୀକେ ପଲେଇଛେଁ। ଆଇଲ୍ୟାଣ୍ଡ ମତଲବ ମହାନଦୀକେ ପଲେଇଛେଁ। ଆର୍ ଇନୁକା ମତେ ପାଏନ୍ ନବାର୍ ଲାଗି ପଡ଼ବା। ଖାଲି ଗୁଡ଼େ ହେଇଛେ, ବହୁତ ସ୍ଲିପ୍ ହଉଛେ ଜାଗାଟା। ତୁମେ ମାନେ ବି ଆଇବ ବୋଲେ ଦେଖି ଚାହିଁ କରି ଆଇବ। ଆର୍ ଦେଖି ପାରବ, ନଜାରା ପୁରା ମସ୍ତ ଅଛେ ଇନୁକା। ତମକୁ ତ ମୁଇଁ ଦେଖେଇ ଦେଲି। ତ ଇନ ପାଏନ୍ ନେଇକରି ଯିମା ଆଉର୍ ଭାତ ରାନ୍ଧମା। ମା କସମ ରେ, ହେତେ ବେଲୁ ଜଲଉଛନ୍ ଯେ ହେତେ ବେଲୁ ଜଲେଇ ନା ପାରବାର୍। କାଁ କର୍ମା କହ? ପାପୀ ଇନସାନ, କାଁ କର୍ମା ହେଲେ? ତୁଇ ଭଲ୍ ଲୋକକୁ ଜଲା ହେଲେ। ଆର୍ ଆମର୍ ଡିଜେ ବାବୁ ଖାଲି ଦେଖ, ଗାନା ଲଗେଇ ଦେଇଛେ ଆର୍ ପିଆଜ କାଟୁଛେ ନ ପୁରା। ବହୁତ ମେହନତ କଲା ପରେ ମୋର୍ ହାତୁନ୍ ଫାଇନାଲି ନିଆଁ ଜଲି ଯାଇଛେ। ସେମାନେ ଜଲେଇଛନ୍ ଯେ ମୁଇଁ ଜଲେଇଛେଁ। ମତେ ଦେଇଛନ୍ ରାନ୍ଧବାର୍ ଲାଗି ଆଉ ମୁଇଁ ଯେନ୍ ରାନ୍ଧୁଛେଁ। ଆର୍ ଏମାନେ ସବୁ ମଜା ମସ୍ତି କରୁଛନ୍ ଆଉ ମତେ ରନ୍ଧିଆ କରିଛନ୍ ପରେ କାଁ କର୍ମା? ଏବେ ମୁଇଁ ରାନ୍ଧୁଛେଁ, ଦେଖି ପାରବ। 3 ବଜେ ପଲାମା। 3 ବଜେ ପଲାମା। ଆବେ, ବେଶୀ ଡେରି କଲେ ପୁରା ଜାମ୍ କରିଦେବେ ଏରିଆ। ହଁ, ଏରିଆ ଜାମ୍ ହବା, ଚେକିଂ ହବା 3 ବଜେ। 3-4 ବଜେ ଚେକିଂ ହେସି ଡେଲି। ମାହା, ବୋ ଯେଭେ ଆଇଲେ ମନ୍ ଦୁଃଖ କଲେ, ଓ ଚେକିଂ ହେସି ବୋଇଲେ ନ ଏଛିନି, ଫେର୍ ଆମକୁ ଖାଇ ପିଇକରି ଜଲଦି ଘର୍ ଯିବାର୍ ଲାଗି ପଡ଼ବା ଆମକୁ। ଘୋଡ଼ା ବି ମାଛି ବସି। ଆଉ ଦେଖି ପାରବ, ଟମାଟର କାଟୁଛେଁ, ଆଉ ଚିକେନ ବି ଧୁଇ କରି ଆନଲେ ନ, ମାଛି ବି ହଡୁଛେ, ଆଉ ଆମର ଭାତ ବି ରେଡି ହେଇଗଲାନ, ଆଉ ଏଛେନ୍ ଚିକେନ ରାନ୍ଧବାର୍ ତରକାରୀ ତ ନାଇଁ କରୁ, ଖଟା କରମୁ ଆମେ। ଆଉ ଏଇ ଝାଣ୍ଟୁକେ ଦେଖି ପାରବ, ଆମର ହାତୀ ବାବୁ, ଆର୍ ସେ ବଡି ବିଲ୍ଡର କାଠ ଫିକୁଛେ, ଆଉ ମିସ୍ତ୍ରୀ ନୁ ଠିଆ ହେଇଛେ। ଏ ଝାଡ଼ା ଯିବା, ଟିକେ ଟିକେ ଘଷି ଦବା। ତ ଆମର ରୋଷେଇକେ ଦେଖି ପାରବ, ମା ମସ୍ତ ରାନ୍ଧିଛେ ପୁରା। ଚିକେନ ପୁରା ମହକି ଯାଉଛେ ଇନୁକା। ଆର୍ ଇଟା ଚିକେନ ବାଲା ହେ। ମୋର୍ କଣ୍ଟାକ୍ଟ ନମ୍ବର ନେଇଯିବ, କଲ୍ କରିନେ ଡାକବା ଯିମି। ଭାତ ଟିକେ ଦେଖେଇ ଦେ ତ ହୋ ଆଜ୍ଞା। ଭାତ ଦେଖି ପାରବ, ପୁରା ଭାତ ବି ହେଇଗଲାନ, ଏଛନିକା ଖାଇବାର୍ କେ ରେଡି ହେଇଗଲାନ ଭାତ ତୁନ୍। ବାସମତୀ ରାଇସ୍ ଆନିଛୁ, ଖାଇ ଆସ। ଆରେ ବାବୁ ତ ଚିକେନ କାଢ଼ି କାଢ଼ି ଖାଉଛେ ରେ ଭାଇ, ବଡି ବିଲ୍ଡର। ବେ ତୁଇ ଜିମ୍ ଯାଉଛୁ ବେ, ତୁଇ କେନ୍ତା ମସଲା ଜିନିଷ କେନ୍ତା ଖାଉଛୁ? ସବ୍ ଚଲସି। ହଁ, ସବ୍। ସବ୍ ଚଲସି। तेरा बाप यहाँ छोड़कर गया था कि तेरी माँ? ଯାଅ ତ ଆମେ ବି ଖାଇମା, ଯାଅ, ଖାନା ଲାਵਾ ଦେଖମା। ଟିକେ ରଖ। ପାନି ଦିଅ। ପାନି ଆନ। ଗଣେଶ, ପାନି ଟିକେ ଦେ। ମାନବାର ପଡ଼ବା, ମାଂସ ରାନ୍ଧିଛେ, ପୁରା ମସ୍ତ ଲାଗୁଛେ ହୋ। ସାଲାଡ ଟିକେ ପକେଇନା। ହେ। ତମେ ଲାଗି ଦୁଇ ପିସ୍ ରଖିଦେଲୁ। ଖାଇମି। ମୁଇଁ ତିନି ପିସ୍ ଖାଇଛେ। ଏଟା ଆନ ତ, ମଞ୍ଜେ ମସଲା ଆନ। ଆମର ରସୋଇଆ ପୁରା ମସ୍ତ ରାନ୍ଧୁଛେ ହୋ, ମାନବାର ପଡ଼ବା। Thank you. Thanks. Love you. ଫାଇନାଲି ଆମର ପିକନିକର ରାନ୍ଧବାଟା ସବୁ ସରିଗଲାନ। ଆମର ଡିଜେ ଦେଖି ପାରବ, ଗଛେ ଉଲେଇ ଦେଇଛୁ ନାଚବାର୍ ଲାଗି ଏଛନିକା। ଆଉ ଆମର ରାନ୍ଧବାର ବାଢ଼ା ସବୁ ସରିଗଲାନ। ଓ ଆଜ୍ଞା ଦେଖୁନ୍ ହୋ, ଆଜ୍ଞା ରାନ୍ଧା। ଦେଖୁନ୍ ଆଜ୍ଞା, ଦେଖୁନ୍। ହଁ, ରାଜାର ଆଜ୍ଞା ଦେଖୁନ୍ ଟିକେ। ଫାର୍ଷ୍ଟ ଦେଖି ପାରବ ପାପଡ଼, ତାପରେ ଭାତ ଦେଖି ପାରବ। ଭାତ। ତାପରେ ଦେଖାବ ମାଂସ, ସମକର ଫେଭରେଟ। ଭାତ କାଢ଼, କାଢ଼। ତାପରେ ଦେଖି ପାରବ ଖଟା। ପୁରା ସବୁ ମସ୍ତ କରିଛନ୍। ଆଉ ଡିଜେ ବାବୁ ଏ ଭିତରେ ଏଇ ହେଇଯାଇଛେ। ଆର ଥର ଫେର୍ ଥରେ ଆଏମା, ଗୁଟେ ବ୍ଲଗରେ ଦେଖାମା। ଆର୍ ଏଛନିକା ପିଲାର ଫଟୋସୁଟ୍ ଚାଲିଛେ ଫେର୍ ଏଛନି। ରାନ୍ଧିଛେ ତାକେ ଆମେ ବଢ଼ାବାର୍ ଲାଗି କହୁଛୁଁ, ଆଉ ମସ୍ତ ବାଢ଼ୁଛେ ପୁରା ପିଲା, ଏକ୍ସପିରିଏନ୍ସ ବାଲା ହେଇଗଲା ନା, ଭୁଜି ବି ଡାକି ପାରବ। ଦନା ଡାକ, ଦନା। କଣ୍ଟାକ୍ଟ ନମ୍ବର 8144686510। କଲିଜା ଗୁଟେ ଉପରେ ପକାବି, ସେ ଦିଲ ବାଲା। ହଁ ରେ, ମତେ କଲିଜା ଦିଅ, ସବେ କଲିଜା। ରୋ ବୋ, ଏତ୍କି କାଣା ଖାଅ, ମାନେ କଲିଜା ବୋଲେ ପାଣ ବାଛମି କେ? ଦେ, ଦେ। ବାଛବାରେ ନା ପଡ଼େ, ହେନ ଅଛି। ଚିକେନ ଖାଇବା ସବେ ମଲମଲେଇ ଯାଉଛନ୍ ପିଲାମାନେ। ତ ଖାଇ ଖୁଆ ସାରିଲେ ଟିକେ ନାଚ ଗୀତ କରିଦେମା, ପଲାମା। ଠିକ୍ ଅଛେ? ଯେତେ ଦେଖୁଥିଲେ ନାଇଁ ବୁଝେ ମନ୍, ଆଖି ଆଖି ହେସି ସପନ ଭରମ। ବେକାବୁ ଦିଲକେ ମୋର୍ ଲଭର ତାଲା ପକାଲୁ, ଫ୍ଲାଇଂ କିସ୍ ଦେଇ କରି ଦିଲ ଚଡ଼କେଇ ଦେଲୁ। ତ ଦେଖି ପାରବ, ମୁଇଁ ଖାଇ ପିଇ କରି ଶୁଇଦେଲିନ, ବାସନ ମାଜବାର୍ ଲାଗି ପିଲାମାନଙ୍କୁ ବୋଲାଲେନ ଏନକେ। ନାଇଁ। ଆଉ ଇ ତାର ଏ ଭାସି ଯିବା ବେ। ଚାଲ। କଥା ଲାଗୁଛେ। ଆଉ ମୁଇଁ ଶୁଇ ଦେଇଛେଁ ଇନୁକା ବାସନ। ସବକେ ଗୁଟେ ହି କଥା ଭଲ୍ ନାଇଁ ଲାଗେ, ଯେନ୍ଟା କି ଭୁଜି ଭୁଜା କରି କୁରା ସାରିଲେ ମାଜବାର୍ କେ ପଡ଼ବା ବୋଲିକରି। ଆର୍ ଆମେ ମଜେ ବୋଲୁଛୁ ଆମର୍ ରନ୍ଧନିଆ କେ। ତ ଦେଖି ପାରବ, ଆମର୍ ରନ୍ଧନିଆ ନା ମାଜୁଛେ ଖୁରି ଗିନା। ଓ ଆଜ୍ଞା, ଟିକେ ଦେଖୁନ୍ ତ ଇଆଡ଼େ। ଆମର୍ ଭୁଜି ତ ଖତମ୍ ହେଇଗଲାନ ଏଛନିକା, ଆମେ ସବୁ ସାମାନ ପତର ଲୋଡ ବି କରି ସାରିଲୁନ। ଆଉ ସବୁ ଧୁଆ ରୁତା ବି ସବୁ ସରିଗଲାନ, ଆର୍ ଆମର୍ ଗାଡ଼ି ପାଖେ ମୁଇଁ ଅଧା ସାମାନ ଲୋଡ ବି କରି ସାରିଲିନ। ଯାଉଁ, ଯିମା ଯାଉଁ। 2025ର ପିକନିକ୍ ସରିଗଲା ମୋର୍ ଇଟା। ଆଉ ତ ସାୟଦ୍ କେଭେ ଆମେ ଯାଇପାରମା। ଗାଡ଼ି ସବୁ ଅଧା ସାମାନ ଲୋଡ ମାରଲିନ। ଆର୍ ଅଧା ଦୁଇ ଲୋକ୍ ପଲେଇ ଗଲେନ ଆମର୍, ଆର୍ ଆମେ ଦୁଇଟା ରହିଯାଇଛୁ ଖାଲି ଜଙ୍ଗଲେ। କେଜି ଅଧା କେଜି ଲେଖେନ୍ ଭାତ୍ ଆମର୍ ଅଗଲି ଯାଇଛେ ବେଲେ ଭାତ୍‌କେ ନେଇକରି ଆମେ କାହା ଗାଈ ଗୁଆ କାହାକେ ଦେଇଦେମୁ। ଯାର୍ କାହାର ହେଲା ପେଟ୍ ଭରବା ହେଲେ ଆମର୍ ଲାଗି। ରହ, ରହ, ମୁଇଁ ଗୁଟେ ଜିନିଷ୍ କହେବାର୍ ଭୁଲି ଯାଇଥିଲି। ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଏଣ୍ଡ ଲାଇକ୍ ଠୁକି ଦବ। ଆଉ ସେୟାର ବି କରିଦବ ମୋର୍ ଚ୍ୟାନେଲ୍‌କେ। ବହୁତ ବହୁତ ଶୁକ୍ରିୟା ୱାଚିଂ ଲାଗି। ହଁ, ମୁଇଁ ଯାଇ ଯାଇ ପିକନିକ୍ ପରେ ବହୁତ ଲୋକ୍ କମେଣ୍ଟ କରବ, ଏ ଜାଗାଟା କେନ୍ ଅଛେ ଡ୍ୟାମ୍‌ର, ତ ମୁଇଁ ଦେଖାମି ତମକୁ ଜାଗାଟା। ତ ରୋଡ ମେ ଦେଖିଲ ଚାଲ। ଭ୍ଲଗ୍ ଭିଡ଼ିଓ ବନଉଛନ୍ ହୋ।